Guys, welcome to my new vlog. ତ ଆଜି ଆମେ ଯାଉଛୁଁ ଚିଲିକା। ତ ଆଜି 4ଟାରୁ ଉଠନୁ ନ, ଜଲ୍ଦି ଯିବାର ଅଛେ, ଜଲ୍ଦି ଟ୍ରେନ୍ ଅଛେ 6 ବଜାରୁ। ଯଦି ଆମର ଗ୍ରୁପ୍ ବାଲେ ବାହାରି ଗଲେ ନା, ତ ଏବେ ଆମେ ଯାଉଛୁଁ। ତ ମୋର୍ ଭିଡ଼ିଓରେ ଲାଗିଥ, ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଚାଲ ଦେଖୁଛେ ଆଗକୁ। ମତେ ତ ଚିଲିକା ମୋର୍ ଯିବାର୍ ଲାଗି ମନା କରୁଛନ୍, ହେଲେ କାଁ କରମି, ମୁଇଁ ବାହାରେ ଏକା ଥିମି ବାଲିରେ ବେଲେ ମୁଇଁ ତ ଫାର୍ଷ୍ଟ ଟାଇମ୍ ଏକା ଦେଖିମି, କେବେ ନାଇଁ ଯିବା। ଆଜି ଏକା ଫାର୍ଷ୍ଟ ଯିମି ଚିଲିକା ମୁଇଁ। ଥଣ୍ଡା। ଥଣ୍ଡା ଲାଗୁଛି। ପୁରୀ ଗଲି ମାନେ। ଅଟୋ ଗୁଟେ କର୍ନୁ ନ, ଏବେ ଆମେ ଷ୍ଟେସନ୍‌କେ ଯିମୁ। 20-20 ଟଙ୍କା ପଡ଼୍ସି, ଗୁଟେ ଜଣକୁ 20 ଟଙ୍କା ପଡ଼୍ସି। ଲା, ଲା, ଲା। ଆସ ଭାଇ, ଆସ। ଆମର୍ ସାଙ୍ଗେ ଖତରା ହେଇଗଲା। ଆମେ କରିଥିଲୁ ଦୁଇଟା ଅଟୋ, ହେଲେ କିନି ଗୁଟେ ଆଡ଼େ କିନି ସବୁ ପଇସା ଦେଇ ଦେଇଥିଲେ ନା, ଫିର୍ ଆମେ ବି ଆର୍ 80 ଟଙ୍କା ଦେଇଦେନୁ। ବୋଲେ ଆମେ ଚାର୍ ଜଣ ବସିଥିନୁ, ତ ଆମର୍‌ନ 500 ଟଙ୍କା ଥିଲା, ଚିଲର୍ ନାଇଁ ଥି, ତ ଫିର୍ ଆଉ ଗୁଟେ ଜଣେକେ ମାଗନୁ 80 ଟଙ୍କା, ଆର୍ ଦେଇଦେନୁ। ତାପରେ ମୋର୍ ଦାଦା ମାନେ ଅଲଗା ଅଟୋରେ ଥିଲେ, ତ ସେମାନେ ବି କିନି ମାନେ ଦୁଇଟା ଅଟୋର ପଇସା ସେମାନେ ଏକା ଦେଇ ଦେଇଥିଲେ। କାଁ କରମୁ, ଯୋଉ 80 ଟଙ୍କା। ଆମର୍ ଟ୍ରେନ୍ ଅଛେ କେତେ ବଜେ? 6 ବଜେ ଆଡ଼େ। ଆର୍ ଅଧା ଘଣ୍ଟା ଅଛେ, ଏବେ 5:30 ହେଇଛେ। ସକାଲ ସକାଲ ବି କେତେ ଭିଡ଼ ଅଛେ ପୁରା ଇନ। ଏବେ ଆମେ ବାଲୁଗାଁ ଷ୍ଟେସନ୍‌କେ ପହଞ୍ଚି ଗନୁ। ଗାଁ, ବାଲୁଗାଁ। ଇନ ଦେଖ, କେତେ ବଢ଼ିଆ ଗୁଟେ ଜଗନ୍ନାଥ ଭଗବାନର ଏଟା ଅଛେ, କେତେ ବଢ଼ିଆ ଦିଶୁଛେ। ଟିକିଟ୍, ଟିଟି ଜୁଗିଛେ। ମୁଇଁ ଯେ ଟିଟି ଟିକିଟ୍ ନାଇଁ କରୁନା ବୋଲଥିନି। ଟିଟି ବାହାରି ବୋଲି ଏନ୍ତା ଅଛେ। ଇଟା ଗାଁ। ବାଲୁଗାଁରୁ ଚିଲିକାକେ 100 ଟଙ୍କା ଏକା ପଡୁଛେ, ପାଖେ ଥିବା ନାଇଁ ଥିବା। ତାପରେ ଏବେ ଆମେ ଅଟୋ ଧରମା, ଯିମୁ। ଚାଲ। କାଲି ଆମେ ଚିଲିକାକେ ପହଞ୍ଚି ଗନୁ। ମୋ ଦାଦାକେ ଆର୍ ମତେ ଛାଡ଼ି କରି ପଲେଇ ଗଲେ। ଆମେ ଦୁଇଟା ଅଛୁ ଜୁଗି ମୁଇଁ ନ। ଏଟା ଦେଖ। ଏବେ ବସିଥ 4 ଘଣ୍ଟା ପୁରା। ଖୁବ୍ ଟାଇମ୍ ଲାଗ୍ସି ବୋଲୁଛନ୍, ଯିବାଟା 2 ଘଣ୍ଟା, ଆଏବାଟା 2 ଘଣ୍ଟା, କେତେ ଘଣ୍ଟା ଲାଗ୍ବା କିଜନା। କେହିଁ ଭଗବାନ ବଡ଼ କଲା ରେ। ଆମେ ଏଇଟା ବି ଜୁଗିଛୁ। ପଇସା ମିଲବା ଆମକୁ। ମୋବାଇଲରେ ଚାର୍ଜ ବି ନି ଥି, ତ ମୁଇଁ ଭିଡ଼ିଓ ବି ବନେଇ ନି ପାରଲିନି। ଏବେ ସବୁ ଆସିଗଲେ। ଗଲା ବେଲେ ପରେ ଖାଲି ଗଲା ବେଲେ କିଛି ନି ଲାଗେ, ହେଲେ ପରେ ଆଏଲା ବେଲେ ପୁରା ବେଶୀ ଲହଡ଼ା ମାରସି, ହେନ୍ତା ବୋଲୁଛନ୍, ଖୁବ୍ ଡର ଲାଗ୍ସି। ତ କେତେ ପାଏନ୍ ଯେ କାଣା କେ ହେଲେ ଡର ନି ଲାଗ୍ବା। ମୋ ମୁହାଁ ବି କେତେ ଶୁଖିଗଲାନ। ଫିଲହାଲ ଷ୍ଟେସନକେ ପହଞ୍ଚି ଗନୁ ନା, ପୁରା ହାଲତ ବେଣ୍ଡ ହେଇଗଲାନ, ପୁରା ଥକି ଗନୁ। ଇନ ଷ୍ଟେସନ ଦେଖ। ଏବେ ଟିକେଟ୍ କରାଯିବା। ଭୁବନେଶ୍ୱର ଯିମୁ ନା? ଏବେକା ଭୁବନେଶ୍ୱର ଯିମୁ ନା? ତ ମୁଇଁ ଟ୍ରେନ୍ର ଭିଡ଼ିଓ ଆଉ କିଛି ବନେଇ ନି ପାରିନିନ, ଆଉ ରାସ୍ତାରେ ବି କିଛି ଭିଡ଼ିଓ ବନେଇ ନି ପାରଲି, କାଏଁଥିଲାଗି କି ମୋର୍ନ ଚାର୍ଜ ଏକା ନି ଥି ମୋବାଇଲରେ। ତ ଆମେ ଭୁବନେଶ୍ୱରରେ ଉତରି ପକାନୁ, ତାପରେ ଭୁବନେଶ୍ୱରରେ ହୋଟେଲ ଗୁଟେ ବୁକ୍ କନୁ, ତାପରେ ଇନ ମୁଇଁ ଟିକେ ଫ୍ରେଶ୍ ଫ୍ରାଶ୍ ହେନି, ମୋବାଇଲ ଚାର୍ଜ କରିଦେନି, ଆର୍ ଏବେ ମୁଇଁ ବ୍ଲଗିଂ ଷ୍ଟାର୍ଟ କରୁଛେଁ। ଆଉ ତ ଇଆଡ଼େ କେନ୍ ମାର୍କେଟ ଫାର୍କେଟ ଆଡ଼େ ବି ବୁଲି ଯିମୁ କହୁଛୁ, ତ କେନ୍ତା କର୍ମା ଯେ ଚାଲୁ ଦେଖାମି ମୁଇଁ ସବୁ। ତ ରୁମ୍ ବି ବଢ଼ିଆ ଅଛେ। ଦେଖ, ଏଟା ଛୋଟଟା ନା? ଫାଇନାଲି ଆମେ ରେଡ଼ି। ଏଦେ ଦିଦି ରେଡ଼ି ହଉଛନ୍, ଆମର ଭୁସ୍କି ମ୍ୟାଡ଼ାମ ରେଡ଼ି ହେଇଗଲେ। ହେଲା। ଏଟା ସବୁ ଖାଇବାର୍ ପିଇବାର୍ ଦୁକାନ ମାନେ, ମାର୍କେଟ ଅଛେ। ଏଟା ଆମର ସାଧା ଖାଉ ବାଲି। ଏବେ ଆମେ ଖାଏମା ଇନ। ଇ ଖୁବ୍ ଖାଏମି ବୋଲଛେ ଭୁସ୍କି। ଆମର ଚାଉମିନ ଆସିଗଲା। କପଡ଼ା ମାର୍କେଟ ନା ନେ? ଏ, ଦୁଇଟା ନେଇ ଆସ। ଫଲ୍ ଫ୍ରୁଟ୍ ଦୁକାନ ଖାଲି ଅଛେ। ମାନେ ଇନ ଯେନ୍ତା ଅଛେ ଯେ କି ଯେନ ଖାଲି ଯାଁ ଜିନିଷ ଅଛେ ବୋଲେ ସେ ଜିନିଷ ଅଛେ। ଇନ ଯେ ଫଲ୍ ଫ୍ରୁଟ୍, ଖାଲି ଫଲ୍ ଫ୍ରୁଟ୍। ଆର୍ ସେନ ଦେଖନୁ ଯେ ଖାଲି ସୁନା ଦୁକାନ ଯେ ସୁନା ଦୁକାନ। ଆର୍ ଗୁଟେ ଜାଗା ଦେଖନୁ ଯେ କମ୍ବଲ, ଚାଦର, ସ୍ୱେଟର ସବୁ ସେନ୍ତା ଖାଲି ସେଟା ଏକା ଅଛେ। ଖାଲି 20, ଖାଲି 20, ଖାଲି 20 ଲାଗିଲା। ହେଲେ ରେଟ୍ କମ୍ ଅଛେ ଆମର ହେ ଆଡ଼େ, ତାଲଚେର ଅନୁଗୁଳ ଆଡ଼େ ବେଶୀ ପୁରା। ଇନ ପୁରା ରେଟ୍ କମ୍। ପ୍ୟାଣ୍ଟ ଗୁଟେ ବଢ଼ିଆ ଲାଗୁଛେ। କେତେ କା? 250 ପ୍ୟାଣ୍ଟ। ପ୍ୟାଣ୍ଟ ମାନେ ସବୁ 250। ଜିନ୍ସ ମାନେ ବଢ଼ିଆ ବଢ଼ିଆଟା ମସ୍ତ ମସ୍ତଟା ଅଛେ। ଏଇଟା ଗୋଟେ ମୁଇଁ ନେମି ଭାବୁଛେ। 100 ଟଙ୍କା। ଏଇଠି ଦେଖ, ଟପ୍ ମାନେ ବଢ଼ିଆ ବଢ଼ିଆଟା ଅଛେ। ହଁ, ଦେଖୁଁ ଫାର୍ଷ୍ଟରେ ବୁନକି କେ। ଏଇଟା ପ୍ୟାଣ୍ଟ ମାନେ, ହଟ୍ ପ୍ୟାଣ୍ଟ ମାନେ 100 ଟଙ୍କା ଏଇ ସବୁ। ଇନ ଦେଖ, ଛୁଆ ମାନଙ୍କର ଫ୍ରକ୍ ମାନେ କେତେ ସୁନ୍ଦର ସୁନ୍ଦରଟା ଅଛେ। ଏ ୱାଓ, କେତେ କ୍ୟୁଟ୍ କ୍ୟୁଟ୍ଟା ରେ। ଇଟା ଗୋଟେ କେନ୍ ଦିନ, କେନ୍ ଆଡ଼ର ଛୁଆ ଯେ କେ ଜଣାବା। ଆର୍ ଇଟା ତ ଫରେନ୍ ଛୁଆ ଏନ୍ତା ଦିଖୁଛେ। ଆର୍ ଇଟା ସେ ବିନମୁଡ଼ି ଦେବତା, ଇଟା ଲାଲ ଘାଗରା ପିନ୍ଧିଛେ। ଏ ଦେ, ଚାଲୁ। ଫେର୍ ମୁଇଁ ତ ତାର ମୋବାଇଲ କେ ଚୁପି। କଥା ନାଇଁ, କଥା ବି ଅଛି। ବରସ ବରସ ବି। हम दोनों हैं अलग अलग। हमारे इन बाप बेटा के। ତ ମୋର୍ ଭିଡ଼ିଓଟା ଏତେ ଥିଲା। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ତ କାଲି ମିଲମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ତ ଗୁଡ୍ ନାଇଟ୍ ଗାଇସ୍। ଏଦେ ଆମର ଇଆଡ଼ର ବାଲିକେ ବି ଗୁଡ୍ ନାଇଟ୍ ଟିକେ କହିଦଉଛେ। Good night, bye.